ନମସ୍କାର ଦର୍ଶକ ବନ୍ଧୁ। ଆଉ ଆପଣମାନେ ତ ମତେ ଜାଣିଛନ୍, ଯାହା ବି ହଉ, ଟିକେ ରହିଛେ କରି। ହଁ, ଆଜି ଆମେ ଆସୁଛୁଁ ସିନ୍ଧେକେଲା ପାଖେ। ଆମର ଦେଖୁନ୍, ସାମାନ ପତର ସବୁ ଅଲରେଡି ଏଟା ଲଦା ଲଦି ଚାଲିଛେ। ସିନ୍ଧେକେଲା ପାଖେ ପୁଟୁପରା, ପୁଟୁପରା ପାଖେ, ପୁଟୁପରାରେ ପ୍ରୋଗ୍ରାମ ହେବା। ଆର୍ ଯେତେ ବି ଆମର ଅଞ୍ଚଳର ଅଛ, ସେ ଅଞ୍ଚଳର ଭାଇ ବହେନ ମାନେ ସମସ୍ତେ ଆସ, ଫୁଲ୍ ଏନ୍ଜୟ କର୍ମା। ଆମର ଡ୍ରାଇଭର ଭାଇ ଟିକେ କାଣା କହେବେ? କହ ଟିକେ ବା, ତୋର୍ ନାଁରେ ପିଲାମାନେ କମେଣ୍ଟ କରୁଛନ୍ ଯେ ଟିକେ କିଛି ଆସୁନ୍ ଆଜ୍ଞା ମାନେ ବୋଲି, ଯେ ଆସୁନ୍ ଆଜ୍ଞା ମାନେ ବୋଲି ହେଲେ। କହିଦେ ଟିକେ, ଆସ, ଆସ ଆଜ୍ଞା ମାନେ ବୋଲି ଟିକେ। ହଁ, ଅଜିତ ଭାଇ। ହ୍ୟାଲୋ, ସମସ୍ତଙ୍କୁ ନମସ୍କାର। ଆଜି ଆସୁନ୍ ସିନ୍ଧେକେଲା ପାଖରେ ପୁଟୁପରାକେ, ଫୁଲ୍ ମସ୍ତି କର୍ମା, ଫୁଲ୍ ଏନ୍ଜୟ କର୍ମା। ଦେବାନ ଭାଇ। ହଁ, ଆଜ୍ଞା ମାନେ, ଆଜ୍ଞା ମାନଙ୍କୁ ମୋର୍ ନମସ୍କାର। ଆର୍ ଆସୁନ୍, ଆଜି ପୁଟୁପଲା। ପୁଟୁପରା। ପୁଟୁପରା, ସିନ୍ଧେକେଲା ପାଖେ। ଆଉ କାଣା କହେମି, ଆସୁନ୍, ଏଟା ତ ବି ବେଶୀ ସିଜ୍ ନାଇଁ ହେବାର୍। ତାପରେ ବହୁତ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଆପଣମାନେ ଯେନ୍ତା ଚାହିଁବେ ସେନ୍ତା କର୍ମା। ଆଉ କାଣା କହେମି, ଆସୁନ୍ ସେ ଜାଗାକେ। ଟିକେ ଅନୁଭବ ଛିନ୍। ଆପଣମାନଙ୍କର, ଆମର୍ ମାନଙ୍କର କେନ୍ତା ଲାଗ୍ସି ଆପଣମାନଙ୍କୁ, ଭିଡ଼ିଓରେ ଟିକେ ଆମକୁ କମେଣ୍ଟ କରବେ, ସବସ୍କ୍ରାଇବ୍ କରବେ, ଆର୍ ବେଲ୍ ଆଇକନ୍‌କେ ଟିକେ ଦାବି ଦେବେ। ଆର୍ ଆଜି ଆସୁନ୍ ପୁଟୁପରାକେ, ଯେତେ ବି ଆମର୍ ଫ୍ୟାନ୍ ଫଲୋଇଂ, ଯେତେ ବି ଦର୍ଶକ ଦର୍ଶିକା ଅଛ, ଆସୁନ୍, ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଆମର୍ ଡ୍ରାଇଭର ଭାଇ ତ କହ ବଲେ ବି ନାଇଁ କହେ କେଭେ। କାଁ କରବ, ଟିକେ ଲାଜେ ହେସି କି ନାଇଁ? ଲାଜେ ହେସି। ଆର୍ ଅନୁଭବ? ସମସ୍ତଙ୍କୁ ନମସ୍କାର। ଆଜି ଆସୁନ୍ ସିନ୍ଧେକେଲା ପାଖର ପୁଟୁପରା ଗାଁକେ, ଫୁଲ୍ ମଜା କର୍ମା, ମସ୍ତି କର୍ମା। ଯେତେ ବି ଦର୍ଶକ ବନ୍ଧୁ ଅଛନ୍, ମା ବାସନ ଦେବୀକେ ଭଲ ପାଉଥିବା ଯେତେ ବି ଦର୍ଶକ ବନ୍ଧୁ ଅଛନ୍, ଆସ। ସମସ୍ତେ। ଆଉ ଟିଟଲାଗଡ଼ ସିନ୍ଧେକେଲା ପାଖେ ପୁଟୁପରା ଆସ। ହଁ, ଚାଲ, ଚାଲ, ଆଜ୍ଞା। ବହୁତ ବାଜେ ହୋ। ଏଇଟା ଆମର୍ ଢୁଲିଆରେ ଦେଖ, ଏ ଭାଇ ବି ଜାନସନ୍, ଟିକେ ଟିକେ ବଜାସନ୍, ଆପଣମାନେ ୟୁଟ୍ୟୁବ୍ ଦେଖିଛନ୍।